ମା ସମଲେଇ, ଜୁହାର। ଫ୍ରେଣ୍ଡ ମାନେ, ଆଜି ଦେଖମା ମାଟିରେ କେନ୍ତା କରି ଆମେ ଜିନିଷ୍ ପତରରେ କେନ୍ତା କରି ଖାଉଛୁଁ, କେନ୍ତା କରି ବ୍ୟବହାର କରମା। ମାଟିର୍ ଥାଲିରେ ମୁଇଁ ଖାଇକରି ତୁମକେ ଦେଖାମି ଭିଡ଼ିଓ। ମାଟିର୍ ଥାଲି, ଏଟା ମାଟିର୍ ଗିନା, ଏଟା ମାଟିର୍ ଗିନା, ମୁଁ ମାଟିରେ ଖାଇକରି ଦେଖଉଛେ। ମୋର ଟେଷ୍ଟ ଭଲ୍ ଲାଗୁଛେ। ମାଟିରେ ଖାଇଲେ ଯେନ୍ ସ୍ୱାଦ୍ ଲାଗୁଛେ ଯେ ଭୁଲି ନି ପାରନ ଥରେ ଯଦି ମାଟିରେ ଖାଇଲା ବେଲେ। ଏଟା ମାଟିରେ ବି ରନ୍ଧା ବି ହେଇଛେ, ଭାତ୍ ବି, ତୁନ୍ ବି, ମାଟିରେ ସବୁ ଜିନିଷ୍ ରନ୍ଧା ହେଇଛେ। ଯାହାକେ ଯଦି ଦରକାର ସାମାନ ପତର, ବେଲପଟା ବଜାର ପଲେଇ ଆସବ। ମାଟିର ଜିନିଷ୍ ପତର, ମାଟିର ଥାଲି ଅଛେ, ଗିନା ଅଛେ, ସବୁ ଅଛେ। ଏଟା ମୁଇଁ ଆଜକା ଲୋକ୍ କହୁଥିଲେ ଖାଇବାର୍ ଭିଡ଼ିଓଟେ ବନାତ ବୋଇଲେ, ଠିକ୍ ହେତା ଦାଦା ବୋଲୁଥିଲେ ଯେ ମୁଇଁ ଏଟା ଖାଇବାର୍ ଭିଡ଼ିଓ ବନାନି। ଦେଖ, ମୁଇଁ ନିଜେ ଖାଇକରି, ତମେ ନିଜେ ଖାଅ, ତମେ ତ ମାଟିର୍ ବି ଜିନିଷ୍ ବନଉଛ ବୋଲିକରି କହିଲେ ବେଲେ ଏଟା ମୁଇଁ ନିଜେ ଖାଇକରି ଲୋକକେ ଦେଖାବାର୍ ଲାଗି ଏକା ବନେଇଛେ। ଆର୍ ଆମର୍ ଚ୍ୟାନେଲ୍କେ ଯିଏ ନୂଆ ହେଇକରି ଦେଖୁଥିବ, କୁହ। ଯିଏ ନୂଆ ହେଇକରି ଯେନ୍ତା କରି ଦେଖଲ, ସବସ୍କ୍ରାଇବ୍ ଟିକେ ଯେନ୍ତା କରି ବି କର ଆମର୍ ଚ୍ୟାନେଲ୍କେ, ନୂଆ ନୂଆ ଭିଡ଼ିଓ ଆପଣମାନଙ୍କର ପାଖକେ ପହଞ୍ଚି ପାରବା କି ନି। ଆରୁ ଭିଡ଼ିଓ ଦେଖି ପାରବା, ଆରୁ ଜିନିଷ୍ ବନାଲେ। ମାଟିର୍ ଥାଲିରେ ତାର୍ ସ୍ୱାଦ୍ ଅଲଗା। ଲୋକ୍ କହିଲେ, ବହୁତ ଥର କହିଲେ କି ନି, ମତେ କମେଣ୍ଟ ବି କଲେ, ମାଟିର୍ ଥାଲିରେ ତମେ ଖାଇକରି ଟିକେ ଦେଖ, ବ୍ୟବହାର କରି କରି ବୋଇଲେ, ଏଟା ମୁଇଁ ନିଜେ ଖାଇକରି ନିଜେ ମୁଁ ଭିଡ଼ିଓ ବନଉଛେ। ହେଇଛେ ଦେଖ, ଏଟା ମାଟିର୍ ଗିନାରେ ଦାଏଲ୍ ରଖିଛେ ମୁଇଁ। ଏଟା ଆମର୍ ଖଟା, ଭେଣି ଖଟା ଅଛେ। ତାପରେ ଏଟା ବରି ଅଛେ, ଏଟା ପିଆଜ୍ ଅଛେ, ପିଆଜ୍ ବୋଇଲେ ଉଇଲ୍ ଯେନ୍ଟା କହେସନ୍। ଏଟା ଆମର୍ ଆମ୍ ବି ଅଛେ। ଏଟା ମୁଇଁ ଖାଉଛେଁ ଦେଖ, ଏଟା ମିର୍ଚା ଦେଖ, ମିର୍ଚା କେନ୍ତା ଖାଉଛେଁ ଦେଖ। ଦେଖ। ଭଲ୍ ଲାଗୁଛେ।